ହ୍ୟାଲୋ, ନମସ୍କାର, welcome back to our channel. ଆଜି ଆମେ ବୁଲି ଯିମା ଚାରମିନାର, ତ ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ଆଉ ଏଖେନ୍ ଆପଣମାନେ ଦେଖିପାରୁଥିବେ, ଆମେ ରାସ୍ତାରେ ଅଛୁଁ। ଆଉ ଇଟା ଆଉ 2 କିଲୋମିଟର କେତେ ହେବା ଚାରମିନାରକେ ପହଞ୍ଚବାର୍ ଲାଗି। ତ ଇନୁ ହିଁ ବହୁତ ଭିଡ଼ ଜମି ଯାଇଥିଲାନ। ଦେଖୁନ୍, ବହୁତ ଲୋକ ଇନେ, କାଁଜେ କହିଲେ ଇ ଜାଗାଟା ନା ବହୁତ ଶସ୍ତାରେ ସବୁ ସାମାନ ମିଲସି, ଏଥିଲାଗି ସମସ୍ତେ ମାର୍କେଟିଂ ଲାଗି ଇ ଜାଗାକେ ଆଏସନ୍। ଆଉ ଆଜିର୍ ଭିଡିଓଟା 4-5 ମିନିଟ୍ର ଗୁଟେ ଛୋଟ୍ ଭିଡିଓଟେ ମୁଇଁ କରିଥିଲି, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ଆଉ ଏଖେନ୍ ଇଟା ଆମେ ଚାରମିନାର ପାଖାପାଖି ହେଇଗଲୁନ, ଆଉ 1-2 କିଲୋମିଟର ଅଛେ। ଆଉ ଯେତ୍କି ଆମେ ଚାରମିନାର ପାଖାପାଖି ଯାଉଥିମା, ହେତ୍କି ଭିଡ଼ ଫେର୍ ବଢ଼ତେ ଯାଉଥିସି। ଆଉ ଏଖେନ୍ ଦେଖୁନ୍, ଗାଡ଼ି ଉପରୁ ହିଁ ଆପଣମାନକେ ଜୁମ୍ କରିକିନା ମୁଇଁ ଚାରମିନାର ଦେଖେଇଦେବି। ଆଉ ଚାରମିନାରକେ ବନେଇଥିଲେ ସୁଲତାନ ମୋହମ୍ମଦ କୁଲି କୁତୁବ ଶାହ। ଆଉ ତାଙ୍କର୍ ୱାଇଫ୍ ଜଣେ ହିନ୍ଦୁ ଥିଲେ, ତାଙ୍କର୍ ନାଁ ଥିଲା ଭଗବତୀ। ଆଉ ତାଙ୍କର୍ ଦୁହି ଜଣଙ୍କର୍ ସ୍ମୃତିରେ ଇଟା ବନା ହେଇଥିଲା। ଆଉ ଯେନ୍ଟା କି ବନା ହେଇଥିଲା 1500ରୁ 1600, ମାନେ 1600 ଶତାବ୍ଦୀରେ ଇଟା ବନା ହେଇଥିଲା। ତ ଏଖେନ୍ ଆପଣମାନେ ଦେଖିପାରୁଥିବେ, ଚାରମିନାର ଟିକେ ଟିକେ ଦେଖାଯାଉଛେ। ମୁଇଁ ଫେର୍ ଜୁମ୍ କରିକିନା ଦେଖେଇ ଦେଉଛେଁ, କିନ୍ତୁ ଇନୁ ଆଉ ଗାଡ଼ି ଆଗକେ ଯାଇ ନି ପାରେ, ବହୁତ ଭିଡ଼ ଜାଗା। ହେଥିଲାଗି ଆମକେ ଲେଫ୍ଟ କାଟିକି ଗୁଟେ ସାଇଡ୍ ଆଡ଼େ ଗାଡ଼ିକେ ପାର୍କିଂରେ ରଖବାର୍ ଲାଗି ପଡ଼ଲା। ଆଉ ଇନେ ଏଖେନ୍ ଗାଡ଼ିକେ ପାର୍କିଂରେ ଲଗେଇକି ଆମେ ଆଗକେ ଯାଉଛୁଁ। ଆଉ ଦେଖୁନ୍, ମୁନ୍ କେନ୍ତା ଆଗାଡ଼ି ବସିକି ଏନ୍ଜୟ କରୁଛେ, ଖୁସି ହେଇଯାଉଛେ। ଆଉ ଆପଣମାନେ ଜାନିଥିବେ, ହାଇଦ୍ରାବାଦଟା ପର୍ଲ ସିଟି ନାଁରେ ଫେମସ୍ ହେ। ଆଉ ଇତାର୍ ପାଖାପାଖି ଯେନେ କି ଆମେ ଚାଲୁଛୁଁ, ବହୁତ ସାରା ପର୍ଲସର ଦୁକାନ ମାନେ ଫିର୍ ଥିଲା ପାଖାପାଖି। ଆଉ ଏଖେନ୍ ଇଟା ଆମେ ଚାଲି ଚାଲି ପାସ୍କେ ଯାଉଛୁଁ। ଦେଖୁନ୍, ସାମ୍ନାରେ ଗୁଟେ ଗେଟ୍ଟେ ଦେଖା ଯାଉଛେ, ସେନୁ ଏଖେନ୍ ଆମେ ଭିତରକେ ପଶମୁ। ଆଉ ଆମର୍ ଓଡ଼ିଶାର ଯେନ୍ସି ଫିର୍ କଥା ହଉ କି ଓଡ଼ିଶାର ନାଁ ଆସିଲେ ଯେନ୍ତା କି ଜଗନ୍ନାଥ ମନ୍ଦିର ଆଉ କୋଣାର୍କ ମନ୍ଦିର ସିମ୍ବଲ ଟାଇପ୍ର ପିକ୍ଚରଟା ଆମର୍ ମନ୍ ଭିତରେ ଆସିଯାଇସି, ହେନ୍ତା ହାଇଦ୍ରାବାଦର ସିମ୍ବଲ ହଉଛେ ଚାରମିନାର। ତ ଇଟାକେ ତ ଦେଖି ଆସବାର୍ ଜରୁରୀ ହିଁ ଥିଲା। ଆଉ ଖାସ୍ କରି ମାହିକେ ଫିର୍ ମୋର୍ ଦେଖାବାର୍ ଥିଲା, କାଁଜେ କହିଲେ ଇଟା ଗୁଟେ ହିଷ୍ଟୋରିକାଲ ପ୍ଲେସ୍ ହେ। ଆଉ ଇ ବିଷୟ ଥି ଆଗକେ ତ ପାଠରେ ହିଁ ଆସବା, ତ ତାକେ ହେଲେ ଟିକେ ଦେଖାବାର୍ ଜରୁରୀ ଥିଲା। ତ ଇଟା ଆମେ ଆସିଥିଲୁ। ଆଉ ଇ ଜାଗାରେ ନା ବହୁତ ମାନେ ଶସ୍ତା ଶସ୍ତାରେ ସବୁ କିଛି ମିଲି ଯାଉଥିଲା, ଯେନ୍ତା କି ବେଗ୍ ଦେଖିପାରୁଥିବେ, କପଡ଼ା, ବେଗ୍, ଝୁମର୍, ଆହୁରି ଏକ୍ସଟ୍ରା। ଇନେ ଦେଖୁନ୍, ପାପୋଚ୍ ଅଛେ, ଯେନ୍ଟା କି 100 ରୁପିସ୍ରେ ଦୁଇଟା ତିନିଟା ମିଲି ଯାଉଥିଲା। ଆଉ ଗୁଟେ ଆପଣମାନକେ ଆଉ ଟିକେ ପାସ୍କେ ଗଲେ ମୁଇଁ ଗୁଟେ ଜିନିଷଟେ ଦେଖାବି, ଆଉ ସେଟା ହଉଛେ ଇହାଦେ ଆପଣମାନେ ଦେଖିପାରବେ ଟିକେ ପରେ। ଆଉ ଯେନେ କି ଚାରମିନାର ଅଛେ, ତାର୍ ରାଇଟ୍ ସାଇଡ୍ ଗୁଟେ ଶିବ ମନ୍ଦିରଟେ ଅଛେ, ଯେନ୍ଟା କି ମୁଇଁ ଦେଖିକି ମାନେ ମତେ ଆଶ୍ଚର୍ଯ୍ୟ ଲାଗିଯାଇଥିଲା, ଇ ଜାଗାରେ ଫେର୍ ଗୁଟେ ଶିବ ମନ୍ଦିର ଅଛେ କହିକି। ଆଉ ଖୁସି ଫେର୍ ଲାଗିଥିଲା, ଏନ୍ତା ସମସ୍ତେ ମିଳିମିଶିକି ସବୁ ଧର୍ମର ଲୋକମାନେ ରହେବାର୍ କଥା କହିକି। ଆଉ ଦେଖୁନ୍, ମୁଇଁ ଜୁମ୍ କରିକି ଆପଣମାନକେ ଦେଖେଇ ଦଉଛେଁ ସେ ଶିବ ମନ୍ଦିରଟା। ଆଉ ଭିତରକେ ତ ଆମେ ଦର୍ଶନ କରବାର୍ ଲାଗି ନାଇଁ ଯାଇ, ବାହାରୁ ହିଁ ମୁଣ୍ଡିଆ ମୁଣ୍ଡି ଟିକେ ମାରଲୁ ଆଉ ଭିତରକେ ଫେର୍ ଗଲୁ। ତାରପରେ ଏଖେନ୍ ଆମେ ଫାଇନାଲି ପହଞ୍ଚି ଯାଇଛୁଁ ଚାରମିନାର। ତ ଚାଲୁନ୍, ସବୁ ଟିକେ ଦେଖମା। ଆଉ ଆଜିର୍ ଭିଡିଓଟା ବହୁତ ସର୍ଟରେ ହିଁ ରଖିଦେଇଛେଁ, କାଏଁ କହିଲେ ଯେତ୍କି ଉଠେଇଥିଲି ଆପଣମାନଙ୍କର ସାଙ୍ଗେ ମୁଇଁ ଏଡିଟ୍ କରିକି ଇଟା ସେୟାର କରୁଛେଁ। ଆଉ ଏଖେନ୍ ଇଟା ଆମେ ପାସ୍କେ ଆସିଗଲୁ, ଦୁଇ ଚାରିଟା ଫଟୋ ଫିର୍ ଇନେ କ୍ଲିକ୍ କରମୁ। ତାରପରେ ଚାରମିନାରର ଆମେ ତ ସାମ୍ନା ପଟେ ଫଟୋ ଉଠାଲୁ, କିନ୍ତୁ ତାର୍ ଚାରିଆଡ଼େ ହେଲେ ବୁଲି ବୁଲା କରି ଦେଖଲୁ, ଭଲ୍ ଲାଗଲା। ଆଉ ଇଟା ଦେଖୁନ୍, ଆମର୍ ସବୁ ଫଟୋ ମାନେ ଇଟା କ୍ଲିକ୍ କରୁଥିଲୁ। ଆଉ ହେନ୍ତା ନ ଯେନ୍ ଜାଗାକେ ଫିର୍ ଯାଉଛନ୍, ତାର୍ ହିଷ୍ଟ୍ରି ସେଥିରେ ଥିସି, ତ ଛୁଆମାନକେ ସବୁ ବତାବାର୍ କଥା। ଇତାର୍ ପରେ ଆପଣମାନେ ଦେଖିପାରୁଥିବେ, କେତେ ସୁନ୍ଦର ପୁରା ଚାରମିନାରଟା ସାମ୍ନା ପଟୁ ଦେଖାଯାଉଛି। ଆଉ ତ୍ରିରଙ୍ଗା ପତାକା ଫେର୍ ବହୁତ ସୁନ୍ଦର ଦେଖାଯାଉଥିଲା, ବଢ଼ିଆ ଉଡୁଥିଲା। ଆଉ ମତେ ତ ଏନ୍ତା ଫିଲ୍ ହେଇଯାଉଥିଲା କି ସତେ ଇଟା ଇଣ୍ଡିଆ ଗେଟ୍ ଏ କାଏଁ କହି, କିନ୍ତୁ କାହାରି ସାଙ୍ଗେ କାହାକେ ତୁଳନା ନି କରବାର୍ କଥା, ହେନ୍ତା ନୁହେଁ। ମାନେ ମୁଇଁ କେବେ ତ ଦିଲ୍ଲୀ ନାଇଁ ଯାଇ, ଇଣ୍ଡିଆ ଗେଟ୍ ତ ନାଇଁ ଦେଖି, କିନ୍ତୁ ଦେଖିକି ମତେ ଇଣ୍ଡିଆ ଗେଟ୍ କଥା ଫେର୍ ମନେ ପଡ଼ିଯାଇଥିଲା। ଆଉ ଏଖେନ୍ ଇଟା ଆମେ ତାର୍ ଚାରିଆଡ଼େ ହେଲେ ଟିକେ ବୁଲୁଛୁଁ। ଦେଖୁନ୍, ତାର୍ ତଲେ ହେଲେ କେତେ ଦୁକାନ ବଜାର, ସବୁ ଫେନ୍ସି ଆଇଟମ୍ ସବୁ ଏନ୍ତା ବିକ୍ରି ଚାଲିଥିଲା। ତ ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଆପଣମାନକେ ଆଜିର୍ ଭିଡିଓଟା କେନ୍ତା ଲାଗଲା? ଆଉ ଆଶା କରୁଛେଁ ବଢ଼ିଆ ଲାଗିଥିବା। ତ ରହେଲି, ନମସ୍କାର।